ନମସ୍କାର, ମୁଇଁ ନିତୁ ଆପଣମାନଙ୍କୁ ସ୍ୱାଗତ କରୁଛେ ମୋର ୟୁଟ୍ୟୁବ୍ ଚ୍ୟାନେଲ୍ ହେଲ୍ଥ ଡାଏରୀ ଅଫ୍ ସ୍ୱୀକୃତିକେ। ଆଜି ଆମେ କଥା ହେମା ଥଣ୍ଡା ଖାସି ବାରେ ଥି। ଥଣ୍ଡା ଖାସି ହେଲେ ଆମେ କେନ୍ତା କରି ତାକୁ ଘରେଲୁ ଉପାୟ ଥି ରୋକି ପାରମା ତାର୍ ବାରେ ଥି। ଏବେ ସିଜନ୍ ଚେଞ୍ଜ ହଉଛେ, ତ ଥଣ୍ଡା, ଖାସି, ଜର୍ ସାଙ୍ଗେ ସାଙ୍ଗେ ଧରି ପକଉଛେ। ତ ଚାଲୁନ୍ ଜାନମା କାଣା କାଣା ଘରେଲୁ ନୁସ୍କା ଅଛି, ଯେନ୍ଥିରୁ କି ଆମେ ବହୁତ ହି ଜଲ୍ଦି ଥଣ୍ଡା ଆଉ ଖାସିନୁ ବଞ୍ଚି ପାରବା। ତ ଚାଲୁନ୍, ଭିଡ଼ିଓଟାକୁ ଏଣ୍ଡ ତକ୍ ଦେଖୁନ୍। ଫାର୍ଷ୍ଟ କଥା ହେମା ଖାସି ବାରେ ଥି। ଖାସି ହେଲେ ଆମେ କେନ୍ତା କରି ତାକୁ ଘରେଇ ଉପାୟ ଥି କେନ୍ତା କରି ଆମେ ତାକୁ ରୋକି ପାରମା। ଯଦି ଆପଣମାନଙ୍କୁ ଖାସି ହଉଛେ ବୋଇଲେ ଆପଣମାନେ ଅଦାକୁ ଠେସିକିନା, ଭଲସେ ଚୁପା ଛଡ଼େଇକିନା ଅଦାକୁ ଠେସୁନ୍, ହେମଦସ୍ତା ଥି ଭଲସେ ଠେସୁନ୍ ଆଉ ତାର୍ ରସ୍ ବାହାରବା ଯାଏ ଠେସୁନ୍। ଠେସି ସାରଲା ପରେ ତାର୍ ରସ୍ ଗୁଟେ ଜାଗା ଥି ବାହାର କରୁନ୍। ଯେତ୍କି ଅଦାର ରସ୍ ନେଇଛନ୍, ହେତ୍କି ଏମାଉଣ୍ଟରେ ଆପଣ ପାନ୍ର ରସ୍ ବାହାର କରୁନ୍। ମୋର୍ ପାଖେ ପାନ୍ ପତର୍ ନାଇଁ ଥାଇ, ଯେନ୍ଥିର୍ ଲାଗି ମୁଇଁ ତୁଲସୀ ପତର୍ ନେଇଛେ। ଆରୁ ଏଟା ତୁଲସୀ ପତର୍ ଥି ବି ବହୁତ ହି ଫାଇଦାମନ୍ଦ ହେଇପାରବା, ବାକି ପାନ୍ ପତର୍ ଆହୁରି ଭଲ୍ ଆଏ। ତ ତୁଲସୀ ପତର୍ ନଉନ୍, ତ କୁଟିକିନା ଯେତ୍କି ଏମାଉଣ୍ଟର ଅଦା ରସ୍ ନେଇଛନ୍, ସେତ୍କି ଏମାଉଣ୍ଟର ତୁଲସୀ ରସ୍ ନାଇଁ ତ ପାନ୍ ରସ୍ ନଉନ୍। ଆଉ ସେଟା ନେଇ ସାରଲା ପରେ ତାକୁ ଟିକେ ଗରମ କରିଦଉନ୍। ଗରମ କରିସାରଲା ପରେ ଆପଣ ସେଟା ପିଇ ପକଉନ୍, ଦେଖିବେ ଆପଣଙ୍କୁ ଖାସିରୁ ବହୁତ ହି ଜଲ୍ଦି ରାହତ ମିଲବା ଆଉ ଖାସି ନାଇଁ ହୁଏ। ଏଇଟା ଗଲା ଖାସି। ଆପଣଙ୍କୁ ଯଦି ଶୁଖା ଖାସି ହଉଛେ ବୋଇଲେ, ଶୁଖା ଖାସି ଏନ୍ତା ହେସି କି ଯେନ୍ତା ପୁରା ଖାସି ଖାସି ପୁରା ଲାଲ୍ ହେଇଯାଏସି, ଆମର୍ ମୁହଁ ପୁରା ଲାଲ୍ ହେଇଯାଏସି, ଆଉ ହେନ୍ତା ଖାସି ଧରିଥିଲେ ଜଲ୍ଦି ସେ କମେ ନାଇଁ, ପୁରା 15 ମିନିଟ୍ ଯାଏ କନଷ୍ଟାଣ୍ଟ ଗୋଟେ ଲୋକ୍ ଖାସୁଥିସି, ଖାସୁଥିସି, ଖାସୁଥିସି। ସେନ୍ତା ଖାସିକୁ ବି ଆମେ ବହୁତ 1 ମିନିଟ୍ ଥି ଅଟକେଇ ପାରବା। କେନ୍ତା କରି? ଆମେ ଗୋଟେ ଅଦାକୁ ନିଆଁ ଥି ଟିକେ ପୁଡ଼େଇ ଦେବା, ଯେନ୍ଥି କି ମାନେ ତାର୍ ଲିକ୍ୱିଡ଼ ଫର୍ମ ଟିକେ ଟିକେ ବାହାରକୁ ପଲେଇ ଆସ୍ବା, ଟିକେ ଭିତର ସିଝିଯିବା, ହେନ୍ତା ପୁଡ଼ାବା ତାକୁ। ପୁଡ଼େଇ ସାରିଲା ପରେ ତାକୁ ହଲ୍ଦି ଥି ମିଶେଇ ଦେବା। ମିଶେଇ ଦେଲେ ସେ ଟିକେ ଉଦା ହେଇଯାଇଥିବା ନ, ଭିତରୁ ସିଝି ଯାଇଥିବା ନ, ବାହାରକୁ ପାନି ଅଂଶ ପଲେଇ ଆଇଥିବା ନ, ଯେନ୍ଥିର୍ ଲାଗି କି ସେ ଅଦା ସାଙ୍ଗେ ସାଙ୍ଗେ ହଲ୍ଦିକୁ ଏବଜର୍ବ କରି ପକାବା। ଆଉ ଆମେ ସେ ଅଦାକୁ ଯଦି ପାଟିରେ ରଖିକିନା ଖାଏବା, ତାର୍ ରସ୍ ଟିକେ ଟିକେ ଚୁହୁଥିବା ବୋଇଲେ 1 ମିନିଟ୍ ଥି ଆପଣମାନଙ୍କର ଶୁଖା ଖାସି ବି ବନ୍ଦ ହେଇଯିବା। ଏଇଟା ଗଲା ଖାସିଠୁ ଆମେ କେନ୍ତା ରକ୍ଷା ପାଇବା। ତାପରେ ଏବେ ଆମେ କଥା ହେମା ଯେ ଆମେ କେନ୍ତା କରି ଥଣ୍ଡାରୁ ବି ରକ୍ଷା ପାଇବା ତାର୍ ବାରେ ଥି। ଥଣ୍ଡାରୁ ରକ୍ଷା ପାଇବାର୍ ଲାଗି ସବୁନୁ ମୋଷ୍ଟ ଇମ୍ପୋର୍ଟାଣ୍ଟ ଇନଗ୍ରେଡ଼ିଏଣ୍ଟସ୍ ଯେନ୍ଟା କି ଆପଣମାନେ ଜାଣିଛନ୍, ହଲ୍ଦି। ଆପଣମାନେ ହଲ୍ଦିକୁ 1 କପ୍ ପାନି ଥି 1 ଚାମଚ ହଲ୍ଦି ପକେଇକିନା ତାକୁ ପୁରା ଚା ଯେନ୍ତା ବଏଲ୍ କରାହେସି, ଚାହା ଯେନ୍ତା ଫୁଟବା ଲାଗି ଛାଡ଼ି ଦେଇଥିସନ୍, ହେନ୍ତା ତାକୁ ବି ଛାଡ଼ି ଦଉନ୍। ତାପରେ ହେଟା ଫୁଟି ସାରିଲା ପରେ ହେଥିରେ ଆପଣମାନେ ଚାହିଁବେ ବୋଇଲେ ଅଦା ଟିକେ କୁରିକିନା ପକେଇ ଦଉନ୍, ତୁଲସୀ ପତର୍ ଟିକେ ପକେଇ ଦଉନ୍, ଆହୁରି ଭଲ୍ ହେବା। ସେଟା ହେନ୍ତା ଫୁଟି ସାରିଲା ପରେ ଆପଣ ସେଟାକୁ କାଢ଼ି ଦଉନ୍, କପ୍ ଥି କାଢ଼ି ଦଉନ୍, ଆଉ ଚା ପିଇଲା ବାଗି ଗରମ ଥି ଫୁକି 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 ପିଇ ଦଉନ୍। ଦେଖିବେ ଆପଣଙ୍କୁ ଥଣ୍ଡାରୁ ବହୁତ ହି ଜ୍ୟାଦା ରାହତ ମିଲବା। ନାକ୍ ଚୁଟି ହଉଥିଲେ ସେନୁ ରାହତ ମିଲବା, ନାକ୍ ଯଦି ବନ୍ଦ ହେଇଯାଉଛି ବୋଇଲେ ସେଟା ବି କମିଯିବା। ଆରୁ ଗୋଡ଼ ହାତ କୁଟକୁଟା ମୋଟମୋଟା ଲାଗୁଥିବା ବେଲେ ସେଟା ପିଇ ସାରିଲା ପରେ ଗୋଟେ ଏନର୍ଜି ଟାଇପ୍ର ପଲେଇ ଆସ୍ବା, ସବୁ ରିଲାକ୍ସ ଲାଗ୍ବା। ଆରୁ ଆଉ ଗୋଟେ ତ ସମସ୍ତେ ଜାନିଥିବେ ଆଉ ସମସ୍ତେ ପିଉଥିବେ ବି, ଯେନ୍ଟା କି ଗୁରସ୍ରେ ହଲ୍ଦି ମିଶେଇକିନା ହଲ୍ଦି ବାଲା ଗୁରସ୍ ପିଉନ୍। ସେ ଗୁରସ୍କୁ ପିଉନ୍, ଦେଖିବେ ଆପଣଙ୍କୁ ବହୁତ ହି ଜ୍ୟାଦା ରାହତ ମିଲବା। ତାର୍ ସାଙ୍ଗେ ସାଙ୍ଗେ ଯଦି ଛୋଟ ଛୁଆମାନଙ୍କୁ ହେଇଯାଇଛେ, 6-7 ମାସରୁ ଉପର ଛୁଆମାନଙ୍କୁ ଯଦି ହେଇଯାଇଛେ ବୋଇଲେ ଆପଣମାନେ କାଁ କରବେ? ତୁଲସୀ ପତର୍ ନେବେ, ତୁଲସୀ ପତରକୁ ବାଟିକିନା ତାକୁ ଭଲସେ ଚିପି ଦେବେ ଆଉ ଦେଖିବେ ହେନ ଯେନ୍ତା କିଛି ଖୁଦରୁ ଖାଦରୁ ନାଇଁ ଥାଏ। ଯଦି ଥିବା ବେଲେ ଛୁଆମାନେ ଛୋଟ ଥିସନ୍ ତ ତାଙ୍କର ତଣ୍ଟିରେ ନାଇଁ ଗଲେ, ତ ଟିକେ ଭଲସେ ତାକୁ ଛାନି ଦେବେ। ଛାନି ସାରିଲା ପରେ ହେଥିରେ ମହୁକୁ ଟିକେ ମିଶାବେ ଆଉ ସେଟା ଆପଣଙ୍କର ଛୁଆକୁ ଦେବେ। ଦେଖିବେ ଆପଣଙ୍କର ଛୁଆକୁ ବି ବହୁତ ହି ଜ୍ୟାଦା ରାହତ ମିଲବା, 2 ଦିନ ଭିତରେ ଛୁଆର ବି ଥଣ୍ଡା ଛାଡ଼ିଯିବା। ଏନ୍ତା ହେଲ୍ପଫୁଲ୍ ଟିପ୍ସ ଦେଖବାର୍ ଲାଗି ଯଦି ଚାହୁଁଛନ୍ ବୋଇଲେ please like and subscribe my channel. Bye bye, take care.